ହାଇ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ, ଜୁହାର, ଜୟ ମା ସମଲେଇ। ଆଉ କେନ୍ତା ଅଛନ୍ ଆପଣମାନେ? ଆମେ ଭଲ୍ ଅଛୁଁ। ଆଶା କରୁଛେଁ କି ମା ସମଲେଇଙ୍କର କୃପାରୁ ଆପଣମାନେ ବି ବହୁତ ଭଲରେ ଥିବେ। ବହୁତ ବହୁତ ସ୍ୱାଗତ ଆପଣମାନଙ୍କୁ ସମସ୍ତଙ୍କୁ ମୋର ୟୁଟ୍ୟୁବ୍ ଚ୍ୟାନେଲ୍ କୁମୁଦିନୀ ଫ୍ୟାମିଲି ବ୍ଲଗ୍ରେ। ଏଇଟା ସନ୍ଧ୍ୟା ଟାଇମ୍ର ବ୍ଲଗ୍ ଏ। ଆଜି ସକାଲୁ କିଛି ବ୍ଲଗ୍ ବନେଇନି, ତ ଚାହା ପାନି ନାସ୍ତା ପତର ଏଖେନ୍ କର୍ଲିନ ସନ୍ଧ୍ୟା ଟାଇମ୍ରେ। ଫେର୍ ଏଇଟା ମୁଇଁ ରନ୍ଧନ୍ ପାନି ବସାଲିନ, ରନ୍ଧା ବଢ଼ା ଷ୍ଟାର୍ଟ କର୍ମା। ତ ଆଜ୍ ଫିର୍ କାଣା କାଣା ହଉଛେ, କାଣା ସବୁ ମୁଇଁ ଆପଣମାନକେ ସେୟାର କରିବି। ଆଉ ଦେହ ପାନି ତ ବିଲକୁଲ ଭଲ୍ ରହବାନି, ମୌସମ ବି ଚେଞ୍ଜ କରିଦେଲା, ଏଖେନ୍ ପୁରା ବାଦଲିଆ ପାଗ ଅଛେ। ଆପଣମାନଙ୍କର ତି କେନ୍ତା ଅଛେ ଯେ କମେଣ୍ଟ କରିକିରି କହେବେ। ଆମର ତ ପୁରା ବାଦଲ କରିଛେ ପାଗଟା। ଆଉ ତ ଚାଲୁନ୍, ମୁଇଁ ଯାଉଛେଁ କିଚେନ୍କେ, ଫିର୍ ଆପଣମାନକେ ସେୟାର କରିବି କାଣା କାଣା ସବୁ କରାହେବା ଯେ। ଆଉ କଣ୍ଟିନ୍ୟୁ କରୁନ୍ ଭିଡ଼ିଓଟା। ତ ଇନେ ପଲେଇ ଆଇଲି ମୁଇଁ କିଚେନ୍କେ। ଆଉ କିଚେନ୍କେ ଆଇଲେ ଯେନ୍ ପ୍ରକାର ଲାଗ୍ସି କହୁଥିନି, ପୁରା ସବୁ ବାସନ କୁସନ ସବୁ ଇଦି ସେଦି ପଡ଼ିଥିସି, ତ ପୁରା ଅଧା ଚିନ୍ତା ଲାଗିଯିସି। ଆଉ ଆମର୍ ଫ୍ୟାମିଲିଟା ବହୁତ ବଡ଼, ତ ହେଥିଲାଗି ସବୁବେଲେ ସଫା ସୁତରା ମାନେ କରବାର୍ ଲାଗି ଲୋକେ ଟାଇମ୍ ଲାଗ୍ସି। ମାନେ ଇଆଡ଼େ ସିଆଡ଼େ ସବୁବେଲେ ବାସନ କୁସନ ପଡ଼ିଥିସି, ଯିଏ ଆଇଲା ସେ ପକାଲା ହେନ୍ତା ଲେଖି। ତ ଇଆଡ଼େ ଦୁକାନ ବି ଅଛେ ବେଲେ ମୁଇଁ ଟାଇମ୍ ଦେଇକି ନି ପାରେ। ଦୁକାନେ ଯଦି ରହିଯିବେ ବେଲେ ଇଆଡ଼େ ସବୁ କାମ ବି ରହିଯିସି। ବେଲେ ହେଥିଲାଗି ଥରେ ଯଦି ଆସବେ ଦୁକାନକେ ବେଲେ ଅଧା ଘଣ୍ଟା 45 ମିନିଟ୍, ଫିର୍ 10 ମିନିଟ୍ 15 ମିନିଟ୍, ତ ଆନା ଜାନା ଟେନସନ୍ ଲାଗ୍ସି ବେଲେ ଟିକେ ଟିକେ ବସିଯିସି ମୁଇଁ। ତ ଆମର୍ ଇ ଯେନ୍ ବଡ଼ ଫ୍ୟାମିଲି ଅଛୁଁ, ତ ମୁଇଁ ଇନେ ଦେଖଉଛେଁ ଆପଣମାନକେ ମୁଇଁ କେନ୍ତା ଭାତ୍ ଢାଲସିଁ ଯେ, ଆଉ ଆମର୍ କେତେ ଚାଉଲ୍ ଲଗା ହଉଛେ। ଦେଖୁନ୍, ଆମେ ଅଛୁଁ ଏଇଟ୍ ମେମ୍ବର, ତ ଆଠ ଜଣ ଅଛୁଁ। ଆଠ ଜଣରୁ ଆମେ ରାନ୍ଧସୁଁ 1 କେଜି, ଆଉ ହଁ, 1 କେଜି ସମଥିଙ୍ଗ ଏନ୍ତା, ଆଉ ଟିକେ ଅତକା ଜଷ୍ଟ ବୋଇଲେ କେଜି ଚାଉଲ୍ ପୁରା ରାନ୍ଧୁଛୁଁ। ତ ହେଟା ବି ହେଇଯିସି ରାତି ବେଲେ, ଆଉ ସକାଲ ବେଲେ ବି ହେନ୍ତା କେଜି ଆଉ ମୁଠେ ବାଗିର୍ ହେନ୍ତା। ତ ହେତ୍କି ଆମେ ଚାଉଲ୍ ଖାଉଛୁଁ। ଆଉ କାଏଁଯେ କହିଲେ ଦେଖୁନ୍, ଖାନା ପିନାଟା ହେନ୍ତା ହେନ ଟିକେ ରାତିରେ କମ୍ ଖାଏସୁଁ, ଫିର୍ ବି ତ ହେଇଯିସି ନା, ଟିକେ ଅତକା ଥିଲେ ଚଲସି। ସକାଲେ ଯଦି ବଞ୍ଚିଯିବା ହେଲେ ରଖି ବି ଦେସି ମୁଇଁ, ଆଉ ସର୍ଟ ହେଇଗଲେ ଟିକେ ଠିକ୍ ନି ଲାଗେ। ତ ହେଥିଲାଗି ମୁଇଁ ଅଧିକା ଲେଖା ଚାଉଲ୍ ଲଗେଇକିରି ରାନ୍ଧସୁଁ ଆମେ। ତ ନନି ଛୁଆ ବି ଯେତେ ଆପଣ ବି ଜାନିଛେ, ତ ଏତକା ଲେଖା ରାନ୍ଧସି। ତ ଇନେ ଦେଖୁନ୍, ମୁଇଁ ପାଏନ୍ ଚଲେଇଦେଲି ଆମର୍ ସିଙ୍କରେ, ତ ଇନେ ଭାତ୍ ଢାଲମା। ଆଉ ଭାତ୍ ଢାଲଲେ ମୁଇଁ ପାଏନ୍କେ ଚଲେଇ ଦେସି, କାଏଁଯେ କହିଲେ ଗରମର ଥିର୍ ମାନେ ଯେନ୍ ଅଛି ସେଟା ପଡ଼ଲା କେଲେ ଆମର୍ ପାଇପ୍ ମାନେ ଖରାପ ହେବା ସିଙ୍କର, ସେଥିଲାଗି। ଆଉ ବର୍ଷା ମାସେ ଆଉ ଶୀତ୍ ମାସେ ଖାଲି ଢାଲସି, ଆଉ ଖରା ମାସେ ହେନ୍ତା ହିନ ଗରମର ଥିର୍ ବିଲକୁଲ ନି ଢାଲେ, କାଏଁଯେ ପାଏନ୍ ସିଣ୍ଟେକ୍ସର ଆଏସି ବେଲେ ପୁରା ଗରମ ହିଁ ଲାଗ୍ସି, ପୁରା ପାଇପ୍ର ପାଏନ୍ଟା ମାନେ ଗରମ ଥିସି, ସେଥିଲାଗି। ତ ଇନେ ଦେଖୁନ୍, ମୁଇଁ ଅଧା ପାଏନ୍ ଚଲେଇ ଦେଇଥିଲି, ଆଉ ଏଇଟା ଢାଲୁଛେଁ। ଆଉ ଏତ୍କି ସବୁ ବଡ଼ଟା ମାନେ ଡେକ୍ଚି କିହି ଢାଲି ନି ପାରନ୍ ଭାତ୍। ତ ଇନେ ମୁଇଁ ଦେଖୁନ୍ ଏନ୍ତା ନ ଭାତ୍ ଢାଲସି, ଆଉ ପୁରା ଅଣ୍ଟା ରହିଯାଇସି ଲେଖିଏ। ତ ଥିର୍ ଟିକେ ରହିଗଲେ ଟିକେ ଭଲ୍ ଲାଗେନି, ଭାତ୍ଟା ପୁରା ଚେପ୍ ଚେପ୍ ଲାଗ୍ସି। ଆଉ ନନି ଛୁଆ ଅଛେ ଯେ ଛାନିକିରି ରଖ୍ସି, ତ ଛାନି ଦେଲେ କାଣା ହେସି କି ଥଣ୍ଡା ହେଇଯିସି। ଏଖେନ୍ ଶୀତ୍ ମାସେ କହୁଁ ପୁରା ଥଣ୍ଡା ହେଇଯିସି ଭାତ୍ଟା, ଭଲ୍ ଲାଗେନି। ସେଥିଲାଗି ମୁଇଁ ପୁରା ଢାଲି ଦେସି, ଆଉ ଗରମ ଗରମ ନ ଥିବା କହିକିରି ଏଇଟା ରଖିଦେସୁଁ ଢାପିକିରି। ଆଉ ଷ୍ଟିଲ୍ର ବର୍ତନରେ ଯଦି ରାନ୍ଧବେ ବେଲେ ଯେନ୍ତା ଇନ ଜଲ୍ଦି ଥଣ୍ଡା ହେଇଯିସି। ଫିର୍ ବି ଆମେ ଖୁବ୍ ଲୋକ୍ ଅଛୁଁ ବେଲେ ହେଇଯିସି, ବେଶୀ ଅଛୁଁ, ତ ଆଠ ଲୋକ୍ ନଅ ଲୋକର ରନ୍ଧା ଲାଗି ହେଇଯିସି। ଆଉ ଇନେ ଦେଖୁନ୍, ଟିକେ ପୁରା ହାତଟା ପୁରା ଇଏ ଲାଗିଯିସି ବେଲେ ଜଷ୍ଟ ଟିକେ ସପୋର୍ଟ ଲାଗି ସେ ସିଙ୍କର ଉପରେ, ସରି, ଯେନ୍ ଆମର ଇଏର ଟ୍ୟୁବ୍ ଯେନ୍ ଅଛେ ପାଏନ୍ର, ତାର୍ ଉପରେ ଏଇଟା ରଖିକିରି ମୁଇଁ ଭାତ୍କେ ଢାଲୁଛେଁ। ଆଉ ଫିର୍ ସେନୁ ନି ହେଲା ବେଲେ ଫିର୍ ଏନ୍ତା ପୁରା ଟେକିକିରି ଢାଲୁଛେଁ। ତ ଏନ୍ତା ଥରେ ଏନ୍ତା ଢାଲୁଥିଲି ଯେ କୁହନ୍ତୁନି, ହାତେ ପୁରା ପାଏନ୍ ମାନେ ଥିର୍ ଯେନ୍ ଗରମଟା ପୁରା ପଲେଇ ଆସ୍ଲା, ପୁରା ହାତଟା ପୁରା ମାନେ ଇଏ ହେଇଯାଇଥିଲା, ପୁଡ଼ି ଯାଇଥିଲା ପୁରା, ମାନେ ଜଲି ଯାଇଥିଲା ପୁରା, ପାଏନ୍ ପୁରା ଫଟକା ଫଟକା ହେଇଯାଇଥିଲା। ତ ସେ ଦିନୁ ମୁଇଁ ଟିକେ ହାଲକା ସା ଢାଲି ଦେସି, ଆଉ ଟିକେ ଥିର୍ ଜଷ୍ଟ ପଡୁଥିବା ଲେଖିତେ ଉପରେ ଟେକିକିରି ଢାଲିସି। ତ ଏନ୍ତା ଥିଲା ମୋର୍ ଆଜିର୍ ଇଭିନିଂର ବ୍ଲଗ୍ଟା। ଆଉ ଫିର୍ ରନ୍ଧାବଢ଼ା ଦେଖମା। ତ ରନ୍ଧାବଢ଼ାରେ କିଛି ମୁଇଁ ଆପଣମାନକେ ଦେଖେଇ ନି ପାରଲି, କାଏଁଯେ କହିଲେ ଦୁକାନ ଦି ପଲେଇ ଗଲି। ତ ନନି ଛୁଆ ବି ସେ ରନ୍ଧାବଢ଼ା କଲା, ତ ତାକେ କହିଲେ ସେ ମାନେ ଭିଡ଼ିଓ ଏତେ ସବୁ କରେନି, ଆଉ କଚ୍ କଚ୍ ଲାଗ୍ସି କହେସି, କାଏଁଯେ କହିଲେ ଦେଖୁନ୍, ପଢ଼ୁଛି ବି, ପଢ଼ାପଢ଼ି ବି କରୁଥିସି ବେଲେ ହେଥିଲାଗି ସେ ହେତ୍କି ଧ୍ୟାନ୍ ନି ଦିଏ ଭିଡ଼ିଓରେ। ଆଉ ମୁଇଁ ହେଥିଲାଗି ବନାଲି, ମୁଇଁ ନ ବନାସି। ଆଉ ତାର୍ ପରେ ଇନେ ମୁଇଁ ସାରିଦେଲି ଢାଲିକିରି, ଆଉ ହେନ୍ତା କିଛି ଆଉ ଭିଡ଼ିଓ ବନେଇ ନି ପାରଲି। ଆଉ ଫିର୍ ନେକ୍ସଟ ଦିନ, ଇଟା ଆର ଦିନ ମୁଇଁ କଣ୍ଟିନ୍ୟୁ କରିଛେଁ ବ୍ଲଗ୍ଟା। ତ ଆର ଦିନ ଫିର୍ ସକାଲେ ଆପଣମାନକେ ଫିର୍ ସେଟା ବି ମୁଇଁ ଏଡ଼୍ କରିକିରି ଦେବି। କାଏଁଯେ କହିଲେ ଦେଖୁନ୍, ଖାଲି ଗୁଟେ ନ ବ୍ଲଗ୍ ବନାବେ ଆଉ ଇଦି ସେଦି ହଉଥିବେ ବୋଲେ ଟେନସନ୍ ଲାଗ୍ସି। ସତ୍ କଥା କହିଲେ ଦେଖୁନ୍, ଭିଡ଼ିଓ ବନାବେ, ଫେର୍ ରଖ୍ବେ, ଫେର୍ ଅନ୍ କରବେ, ଇ ସବୁ ଲାଗି ବହୁତ ଟାଇମ୍ ପାର୍ ହେଇଯିସି। ତ ଦେଖୁନ୍, ଇନେ ମୋର୍ ଭାତ୍ ହେଇଗଲା, ଆଉ ଆମର୍ ଏତ୍କି ନ ଭାତ୍ ହେସି, ଆଉ ଟିକେ ବଚିଛେ ନ 12 ବଜେର ଭାତ୍, ତ ସେଟା ବି ଚଲିଯିବା। ତାର୍ ଉପରେ ରଖିଦେବି ଗୁଟେ ଇଏରେ, ତ ଗରମ୍ ହେଇଯିସି ସେଟା ବି। ତାନୁ ଇଟା ଦେଖୁନ୍, ତ ଆର ଦିନର ଭିଡ଼ିଓ ଏ, ଯେନ୍ଟା କି ଇ ଭିଡ଼ିଓଟା ହଉଛେ ଆମର୍ ଗୁରୁବାର ଦିନର। ତ ଇନେ ସେମି ତୁଲିଛେ ମୁଇଁ, ଆମର୍ ବାଏର୍ ଆଡ଼େ ଥିଲା ଇଟା ସକାଲୁ, ସକାଲୁ କହିଲେ 8:30, 9 ବଜକେ। 9 ବି ନି ବଜିଥିଲା ନ, 8ର ଭିତରେ ପୁରା ବାଦଲିଆ ପାଗ ଅଛେ, ପୁରା ବର୍ଷା ହଉଥିଲା ରାତି ଫିର୍। ତ ଇନେ କୁବି ମିକ୍ସ କରିକିରି ଇଟା ତରକାରୀ ବନବା। ତ ମୁଇଁ କାଟି ଦଉଛେଁ ଇଟା, ଆଉ କୁବିକେ କାଟି ଦଉଛେଁ। ତାର୍ ପରେ ଆଲୁ ଥିଲା ବହୁତ କମ୍, ଆଜ୍ ତ ମାର୍କେଟ ଏ ଆମର୍ ଗାଁର, ଆଉ ସରି, ଗାଁର କହେସିଁ, ଆମର୍ ପାଖେ, ତ ସେନେ ଯିବେ ମାର୍କେଟ ବି। ଆଉ ଇଟା ବାଇଗଣ ବି ବାଏର୍ ଆଡ଼େ ଅଛେ, ଆପଣମାନକେ ଦେଖାବି କେବେ ଗୁଟେ। ତ ସେନୁ ଇଟା ଦୁଇଟା କେତେ ଆନିକିରି ଇଏ କରିଛୁ। ତ ମୁଇଁ କାଟି କୁଟା ଦେଲି, ତାର୍ ପରେ ମୁଇଁ ରୁମ୍କେ ପଲେଇ ଆସ୍ଲି। ଆଉ ମୁଇଁ ଯେନ୍ କହୁଥିଲି ନାଇଟି ଇଟା ଆଉ ବହୁତ ବଡ଼ ହେଇଯାଉଛେ, ଦେଖୁନ୍ ନାଇଟିଟା ପୁରା ସେ ଆଉ ଟିକେ ଟାଇଟ୍ କରି ଲାଗ୍ବା। ଫିଟିଂ ଥିଲେ ଟିକେ ଭଲ୍ ଲାଗ୍ସି, ଠିକ୍ ନ, ପିନ୍ଧବାର୍ ଲାଗି ଟିକେ କମ୍ଫର୍ଟେବଲ୍ ଲାଗ୍ସି, ଆଉ ବଡ଼ ଥିଲେ ଟିକେ ଭଲ୍ ଲାଗେନି। ତ କେତେ ବଡ଼ ନାଇଟିଟା ଆନିଥିଲେ ଭାବନ୍ତୁ, ଦୁଇ ଜଣ ଢୁକବେ ଲେଖି ସେ ନାଇଟିରେ, ହେନ୍ତା ଲେଖି। ତ ଇଟା ମୁଇଁ ଘର୍ ବି ଟିକେ ପୁଛା ମାରି ଦଉଛେ। ବହୁତ ଦିନୁ ପୁରା କେଚରା ହେଇକିରି ପଡ଼ିଥିଲା ଘର୍ ମାନେ, ଟିକେ ସଫା ନି ଲାଗେ, ତ ଏନେ ପୁଛି ଦଉଛେ ମୁଇଁ। ଆଉ ଇଟା ଫେର୍ ଗାଧି ଗୁଧା ପକେଇଛେଁ, ଆଉ ଫେର୍ ଇଟା ପୁଛୁଛେଁ, କାଏଁଯେ କହିଲେ ଘର୍ ପୁଛବାଟା ଚଲବା, ଆମର୍ଟା ବାଥରୁମ୍ ଅଛେ ନା, ରୁମ୍ ଭିତରେ ନ ଆଟାଚ୍ ଅଛେ ବୋଇଲେ ବହୁତ ଜଲ୍ଦି ମଇଲା ହେସି। ତ ମୁଇଁ ଯେତେବେଲେ ବି ଟିକେ ଟାଇମ୍ ପାଏସି, ଟିକେ ପୁଛି ଦେସି। ଆଉ ପୁଛିକରି ଇଟା ଫ୍ୟାନ୍ ବି ଚଲେଇଦେବି ଯେ ଶୁଖିଯିବା ଜଲ୍ଦି ନ। ଆଉ ଏଥର ପୁଛା ଗୁଟେ ଆନିଛନ୍ ଯେ ବହୁତ ଲମ୍ବା ବାଲା, ଯେନ୍ ଚଉଡ଼ା ବାଲାଟା, ତ ପାଏନ୍ ବିଲକୁଲ ବି ଜଲ୍ଦି ଶୁଖବାର୍ ନି, ବହୁତ ପୁରା ପାଏନ୍ ରହିଯାଉଛେ। ଆଉ ସେ ବାସ୍କେଟ୍ ଟାଇପ୍ର ଯେନ୍ ଥିଲା, ଯେନ୍ ଡବା ଟାଇପ୍ର, ସେଇଟା ଟିକେ ଖରାପ ହେଇଯାଇଛେ। ତାର୍ ଇଏଟା ଯେନ୍ଟା କି ସେ କିନ୍ଦରବାର୍ ନି ପୁରା, ବୋଇଲେ ଆଉ ଗୁଟେ କହିଛେ ଆଜ୍ଞାକେ ଆନବାର୍ ଲାଗି, ସେଟା ଆନବେ ହେଲେ ଠିକ୍ ଆରାମସେ ସୁବିଧା ହେବା। ଇଟା ଯେନ୍ ପୁଛା ଅଛି ପୁରା ପାଏନ୍ ତାର୍ ବିଲକୁଲ ବି ମାନେ ଶୁଖା ଟାଇପ୍ର ନି ରହେବାର୍, ପୁରା ପାଏନ୍ ବହୁତ ରହିଯାଉଛି, ବୋଇଲେ ଶୁଖବାର୍ ଲାଗି ବହୁତ ଟାଇମ୍ ଲାଗୁଛି ହେଥିଲାଗି। ଆଉ ଇଟା ବାଥରୁମ୍ ଦେଖୁନ୍ ତିନେ ଅଛି ବୋଇଲେ ପୁରା ସବୁବେଲେ ମଇଲା ହେଇଯାଇସି। ବାଥରୁମ୍ ନୁ ସବୁବେଲେ ଆଉଥିବେ ଯାଉଥିବେ ବୋଇଲେ ଗୋଡ଼ ମାନେ ପୁରା ଉଦା ହେଇକିରି ଇଆଡ଼େ ମାଡ଼ବେ ବୋଇଲେ ଯେନ୍ତା ଟିକେ ମଇଲା ହେଇଯାଇସି। ଆଉ ସେ ଗୋଡ଼ ପୁଛବାର୍ ଲାଗି ତ ଦେଇଛେଁ, ଫିର୍ ବି ଗିଲା ହେଇଯାଇସି ପୁରା, ମାନେ କଚା ହେଇଯାଇସି। ତ ଏନ୍ତା ସବୁ ଚାଲିଛେ ମୋର୍ ଡେଲି ରୁଟିନ୍ ଟାଇପ୍ର ଇଟା। ଆଉ ମୁଇଁ ହେଥିଲାଗି ଆପଣମାନକେ କଣ୍ଟିନ୍ୟୁ କରି ନି ପାରଲି ଭିଡ଼ିଓଟା, ହେଥିଲାଗି ନେକ୍ସଟ ଡେ ଦିନ ବି ଇଟା ଏଡ଼୍ କରିଦେଇଛେଁ ସେ ଭିଡ଼ିଓଟା। ଆଉ ଭିଡ଼ିଓ ମୋର୍ କେନ୍ତା ଲାଗୁଛେ ଆପଣମାନକେ ଯେ କମେଣ୍ଟ କରିକିରି ଜରୁର ବତାବେ। ଆଉ ମୋର୍ ବ୍ଲଗ୍ ଯଦି ଭଲ୍ ଲାଗୁଛେ, ବିନା ସବସ୍କ୍ରାଇବ୍ କରି ଯେନ୍ ଯେନ୍ ମାନେ ଦେଖୁଛନ୍, ତ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ ଆଉ ସପୋର୍ଟ ଟିକେ କରୁନ୍। ବହୁତ ଦିନ ମୁଇଁ ବ୍ଲଗ୍ ବନଉଛେଁ ଆଉ ମଝିରେ ଥରେ ଖାଲି ଛାଡ଼ି ଦେଇଥିଲି, ଫିର୍ ସେନୁ ଷ୍ଟାର୍ଟ କଲିନ। ତ ଏନ୍ତା ତ ଇଟା ଦେଖୁନ୍ ଇଭିନିଂ, ସରି, ଇଭିନିଂ କହେସିଁ, ଇଟା ଫିର୍ ହେଇଗଲାନ, 1 ବାଜିଗଲାନ। ତ ଇନେ ଫିର୍ ମୁଇଁ ଚାଉଲ୍ ଚୁଲା ବି ଟିକେ ବାଛି ଦଉଛେଁ, ବସିଛେଁ ସୋଚ ବେକାର ବେଲେ ବାଛି ଦେସିଁ କହେଲି। ଆଉ ଗୁଟେ ଗୁଟେ କଲା ଥିସି ବେଲେ ସେଥିଲାଗି ବାବୁ ଟିକେ ପସନ୍ଦ ନି କରେ। ବାଇଚାନ୍ସ ଗୁଟେ ଗୁଟେ ଥିସି, ହେନ୍ତା ତ ନି ଥାଏ, ବହୁତ ବଢ଼ିଆ ଅଛେ ଚାଉଲ୍। ତ ଚାଉଲ୍ ବାଛବାରଟା ବି ଗୁଟେ ଟାଇମ୍ ଦରକାର, ଆଉ ଏଟା ବି ଗୁଟେ କାମ୍ ଏ। ତ ଆଜିର୍ ବ୍ଲଗ୍ ଇ ସବୁରେ ଅଛେ। ତ ଦେଖମା ଫିର୍ ନେକ୍ସଟ ବ୍ଲଗ୍ରେ ଦେଖା ହେମା। ଆଜିର୍ ଲାଗି ଆପଣମାନକେ ମାନେ କେନ୍ତା ଲାଗୁଛେ ମୋର୍ ବ୍ଲଗ୍ ଯେ, ସେଟା ବି କମେଣ୍ଟ ଦ୍ୱାରା ବତାବେ। ଆଉ କେନ୍ତା ଟାଇପ୍ର ବ୍ଲଗ୍ ବନାଲେ ଭଲ୍ ହେବା ଯେ ଆପଣମାନେ ଟିକେ ସଜେଷ୍ଟ କରବେ। ଆଉ କେନ୍ତା ଟାଇପ୍ର ବନାଲେ ସମସ୍ତଙ୍କେ ଭଲ୍ ଲାଗ୍ବା, ସେ ଟାଇପ୍ର ଟିକେ କମେଣ୍ଟ କରବେ ଆଉ ମତେ ବତାବେ। ତ ମୁଇଁ ଚେଷ୍ଟା କରବି ସେଟା, ହେନ୍ତା ଟାଇପ୍ର ବ୍ଲଗ୍ ବନାବାର୍ ଲାଗି। ତ ଆଜିର୍ ମୋର୍ ବହୁତ ଛୁଟିଆ ଭିଡ଼ିଓଟା। ତ ନେକ୍ସଟ ଭିଡ଼ିଓରେ ଦେଖା ହେମା, ଆଜି ଲାଗି ରଖୁଛେଁ ଫ୍ରେଣ୍ଡ, ବାଏ ବାଏ।